ଜୁହାର ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୟ ମା ସମଲେଇ। Welcome back to my channel Rubia Sambalpuri Vlog। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ତ ଜାନିଛନ୍, ଏଟା ମୋର୍ ଦିଅରର ମ୍ୟାରେଜ୍ ଥିଲା, ଆଉ ସେଥିଲାଗି ହଲ୍ଦି, ମେହେନ୍ଦି ସବୁ ଭିଡ଼ିଓ, ବରାତି ସବୁଥିର ଭିଡ଼ିଓ ମୁଇଁ ସେୟାର କରିଛେଁ। ଆପଣମାନେ ଯଦି ନିହେଁ ଦେଖନ୍ ବେଲେ ଇତାର୍ ତଲେ ମୁଇଁ ଲିଙ୍କ୍ ଦେଇଦେମି, ଆପଣମାନେ ଦେଖିଦେବେ। ଆଉ ଇ ଭ୍ଲଗ୍ରେ ଅଛି, ବିହାରଟା ଅଛି କେତେ, ଆଉ ବାକି ରିସେପସନ୍ର ଅଛି। ତ ଆପଣମାନେ ଭିଡ଼ିଓଟା ଲାଷ୍ଟ ତକ୍ ଦେଖୁନ୍, ବହୁତ ମଜା ଅଛେ, ବହୁତ ମସ୍ତି ଅଛେ। ଆଉ ବିହାର ବି ଅଛେ, ଆମର୍ ଓଡ଼ିଆ ବିହାର ଯେନ୍ତା ଥିସି, ଯେତେ ବି ଥିଲା ସେତେ ମୁଇଁ ସେୟାର କରିଛେଁ। ଆଉ ଲାଷ୍ଟ ତକ୍ ଦେଖିବେ, ଲାଷ୍ଟରେ ବହୁତ କମେଡ଼ି ଅଛେ। ତ ଫ୍ରେଣ୍ଡ, ଷ୍ଟାର୍ଟ କର୍ମା ଭ୍ଲଗ୍ଟା, ଚାଲୁନ୍। ଫ୍ରେଣ୍ଡସ୍, ଇଟା ଦେଖୁନ୍, ଇଟା ହସ୍ତବନ୍ଧନ ବେଲର୍ ଭିଡ଼ିଓ ବେଲେ, ଆକ୍ଚୁଆଲି ଆମେ ଭୁଜି ଖାଇକି ପଲେଇ ଆସ୍ଲୁ ବରାତିରୁ, କି ବାପା ଥିଲେ, ତ ବାପା ଯେତେ ଭିଡ଼ିଓ କରିଥିଲେ ସେଟା ମୁଇଁ ଟିକେ ଟିକେ ଏଥିରେ ସେୟାର କରିଛେଁ, ସେ ଟୁକେଲ୍ ଘରଟା। ତ ଆପଣମାନେ ଦେଖୁନ୍ ଆର୍ ଭିଡ଼ିଓଟା କେନ୍ତା ଲାଗ୍ବା ଯେ କମେଣ୍ଟ କରବେ। ଆର୍ ଆଶା କରୁଛେଁ ଆପଣମାନେ ଆମର୍ ନ୍ୟୁ ମ୍ୟାରିଡ୍ କପଲ୍କେ ବହୁତଟେ ଆଶୀର୍ବାଦ ଦେବେ, ଯେନ୍ତାକି ତାଙ୍କର୍ ଲାଇଫ୍ ବହୁତ ଖୁସିରେ କଟ୍ବା। ଆର୍ ଫ୍ରେଣ୍ଡସ୍, ଇଟା ହଉଛେ ସେ ଖଇ ହୋମ ନିଆଁରେ ଦେଲା ବେଲଟା, ଆଉ ଭାଇମାନେ ଇଟା ପିଲା ଟୁକେଲଙ୍କର ହାତେ ଦେସନ୍ ଆଉ ସେମାନେ ପକାସନ୍ ନିଆଁରେ, ତ ସେତେବେଲଟା ଇଟା। ଆଉ ଏଇଟା ଦେଖୁନ୍, ସିନ୍ଦୁର ଲଗାଲା ବେଲେ। ହଁ, ହଁ, ହେଲାନ, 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 ହେଲାନ। ଆଉ ଏଟା ମାଲା ପିନ୍ଧାଲା ବାଲାଟା। ଅଟକ, ଅଟକ, ଅଟକ। ମାରିଦେଲା। ଏ ମାର, ମାର, ଦିଅ, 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 ଲେନ୍ସ ମାର। ମାର। ପଛେ ମାର, ଦୁଇଟା। ଦିଅ, ଏ ଠିଆ ହୁଅ ତ ଦିଅ। ଫଟୋ ନେଇଯିବେ ଭିଡ଼ିଓ। ଆଉ ଫ୍ରେଣ୍ଡସ୍, ଏଟା ବିଦାୟର ଟିକେ ଅଛେ। ତାପରେ ଏଇଟା ଦେଖୁନ୍, ଯେତେବେଲେ ପିଲା ଟୁକେଲ୍ ଘରକେ ଆସଲେ, ତ ଘରର୍ ଲୋକ୍ ସମସ୍ତେ ଫୁଲ୍ ବନ୍ଦେଇକି, ଦୀପ କଲସି ଜାଲିକି ଫେର୍ ଏଟା ୱେଲକମ୍ କରିକି ଘରକେ ନଉଛନ୍। ତ ଫ୍ରେଣ୍ଡସ୍, ବିହାର ଭିଡ଼ିଓ ତ ଦେଖିଲେ ଆପଣମାନେ, ଯେତେ ମନେ ଥିଲା ସେୟାର କଲି। ଆଉ ଇହାଦେ ସେୟାର କରମି ମୁଇଁ ଆପଣମାନଙ୍କୁ ରିସେପସନ୍ର ଭିଡ଼ିଓ। ତ ରିସେପସନ୍ରେ କାଣା କାଣା ହେବା ଯେ, ତ ଚାଲୁନ୍ ଦେଖମା। ଫ୍ରେଣ୍ଡସ୍, ଦେଖୁନ୍, ଆମେ ଏଟା ପହଞ୍ଚି ଗଲୁନ, ଯେନେ ହଉଛେ ରିସେପସନ୍। ତ ଇହାଦେ ଏଣ୍ଟ୍ରି କର୍ମା ଭିତରକେ, ଆଉ କେନ୍ତା କେନ୍ତା ଅଛେ କାଣା ସବୁ ଆପଣଙ୍କୁ ଦେଖଉଛେଁ। କିଏ କିଏ ଆସିଛନ୍ ଯେ ବି ଚିହ୍ନାମି। ତ ଦେଖୁନ୍ ଫ୍ରେଣ୍ଡସ୍, ଏଟା ହଉଛନ୍ କାକା, ଆଉ କାକା ଏଇଟା ୱେଲକମ୍ କରବାର୍ ଲାଗି ଅଛନ୍ ବାହାରେ, ସମସ୍ତଙ୍କେ କରୁଥିଲେ। ତ ଆମେ ଏଇଟା ଆଜ୍ଞା ସାଙ୍ଗେ, କାକା ସାଙ୍ଗେ ନେଲୁ ସେଲଫି, ଆଉ ଇହାଦେ ଯିମା ଭିତରକେ। ତ ଫ୍ରେଣ୍ଡସ୍, ଦେଖୁନ୍, ଷ୍ଟାର୍ଟିଂରୁ ଏକା ଏଇଟା ନାନୀ ମାନଙ୍କର ସାଙ୍ଗେ ଗୁଟେ ଭିଡ଼ିଓ କରିଦଉଥିଲି ବେଲେ ସେମାନେ ଜଲ୍ଦି ପଲାବେ ବୋଲିକିରି। ଆଉ ଏଇଟା ଦେଖୁନ୍, ଏଇଟା ହଉଛନ୍ ମୋ ନନ୍ଦ ସାଙ୍ଗେ ନଉଥିନୁ ସେଲଫି। ଆଉ ଏଇଟା ଦେଖୁନ୍, ଚାଲିଛେ ଫଟୋ ସୁଟ୍। ଆଉ ମୋର୍ ମା'କେ ଦେଖୁନ୍, ମୋର୍ ମା ବାପା ବି ଆସିଛନ୍। ଆଉ ଏଇଟା ହଉଛନ୍ ମାଉସୀ ମାନେ ଆଉ ମୋର୍ ନନ୍ଦଟେ ବି। ଆଉ ଏଇଟା ଦେଖୁନ୍, ମୋର୍ ଦେରାନୀ, କାକାକର୍ ବଡ଼ ବହୂ, କାଲି ଦେଖେଇଥିଲି ଆପଣମାନକେ। ଆଉ ଏଇଟା ବି ମୋର୍ ଗୁଟେ ଦେରାନୀ, ଆଉ ସେଟା ଭଞ୍ଜା ଆଉ ପୁତୁରା ମାନେ। ଆଉ ଦେଖୁନ୍, ଏଇଟା ହଉଛନ୍ ମୋର୍ ଗୁଟେ ଦେରାନୀ। ଆଉ ଦେଖୁନ୍, ବାବୁ ଖାଉଛେ ହେଦେ ଭୁଜି। ଆଉ ଏଇଟା ହଉଛନ୍ ଝିଅ, ମୋର୍ କାକି ଶାଶୁ। ଆଉ ଏଇଟା ନାନୀ। ତ ଇନେ ସମସ୍ତେ ବହୁତ ଲୋକ୍ ଆସଲେନ, ଆଉ କେତେ ନି ଆସନ୍ ତେଲ୍ ବି। ତ ଏଇଟା ମୁଇଁ ସବୁ ଟିକେ ଟିକେ କ୍ଲିପ୍ ଉଠେଇ ଦଉଥିଲି। ଆଉ ଦେଖୁନ୍, ଏଇଟା ହଉଛନ୍ ସାନ ମାଇଁ। ଆଉ ଏଇଟା ଗଇଁ, ମୋ ନନ୍ଦ, ମୋର୍ ଦେରାନୀ ସମସ୍ତେ ମିଶିକି ସେଲଫି ନଉଥିଲୁ। ଆଉ ଏଇଟା ଛୁଆମାନେ ଖାଉଛନ୍ ଭୁଜି। କାଣା କାଣା ଖାଉଛନ୍ ଦେଖୁନ୍। ଗଇଁ, ବାପା, ଆଜ୍ଞା ସାଙ୍ଗେ ଇନେ ଉଠଉଥିଲୁ ଫଟୋ। ଆର୍ ଏଇଟା ବି ହଉଛନ୍ ଝିଅ, ଏଇଟା ଆର୍ ଗୁଟେ ନନ୍ଦ, ମାମୁର୍ ଝିଅ। ଆର୍ ଇନେ ଦେଖୁନ୍, ଏଟା ଛୁଆମାନେ ଖାଇସାରିଲେନ ଆଉ ସେମାନେ ବସିଛନ୍, ଆଉ ମୁଇଁ ତ ଫଟୋ ଉଠାବାରେ ଅଛେଁ ବ୍ୟସ୍ତ। ଆର୍ ଦେଖୁଛେଁ ଆପଣମାନକେ ଆଉ କିଏ କିଏ ଆସିଛନ୍ ଯେ। ଆଉ ତାଙ୍କୁ ତ ଆପଣମାନେ ଚିହ୍ନିଥିବେ, ଏଇଟା ହଉଛନ୍ ମୋ ନନ୍ଦ ଆଉ ନନ୍ଦୋଇ। ଆଉ ଏଇଟା ମା ବାପା ଫଟୋ ଉଠଉଥିଲେ ଦିଅର ଦେରାନୀ ସାଙ୍ଗେ ମୋର୍। ଆର୍ ଇନେ ମୁଇଁ ନଉଥିଲି ସେଲଫି ମା ବାପା ଆର୍ ଛୁଆମାନଙ୍କର ସାଙ୍ଗେ। ଆର୍ ଦେଖୁନ୍, ଇଟା ହଉଛନ୍ ମୋର୍ ବାପା, ବାପାର୍ ସାଙ୍ଗେ ଇନେ ବି ନଉଥିଲି ସେଲଫି। ଆଉ ଇଟା ଦେଖୁନ୍, ଇଟା ହଉଛନ୍ ମୋର୍ ମାମୁଁ ଶ୍ୱଶୁର। ଆର୍ ଇଟା ଦେଖୁନ୍ ନାନୀ ମାନେ। ଆଉ ଇଟା ହଉଛନ୍ ମୋର୍ ସାନ କାକି ଶାଶୁ। ଏଇଟା ଦେଖୁନ୍, ନାନୀ ମାନେ ଖାଉଛନ୍ ଇନେ ଖିରି, ଆଇସ୍କ୍ରିମ୍। ଆର୍ ଆମେ ଏଇଟା ଇହାଦେ ମାଗିକି ଆନଲୁ ଖାଇବା ଲାଗି, କାଏଁ ଯେ ଆଉ ଖାଉଛୁ ଆମେ ଏଇନେ ସମସ୍ତେ, ମା, ଦିଦି, ଆଉ ପିଙ୍କି, ସମସ୍ତେ ମିଶିକି ଖାଉଥିଲୁ ଏଇନେ। ଆର୍ ଇଟା ହଉଛନ୍ ମୋର୍ ଭଞ୍ଜା, ତ ଭଞ୍ଜାର ସାଙ୍ଗେ ଏଇନେ ନଉଥିଲୁ ସେଲଫି। ତ ଫ୍ରେଣ୍ଡ, ସମସ୍ତେ ଖାଇ ସାରଲୁନ, ଆର୍ ତାରପରେ ଏଇନେ ଇଟା ବସିଛନ୍ ସମସ୍ତେ, ଦେଖୁନ୍। ଆଉ ତାପରେ ଏଇଟା ଆମେ ସମସ୍ତେ ଘରର୍ ଉଠାଲୁ ଫଟୋ। ଆର୍ ଏଟା ବାବୁ ଆଉ ଭାଞ୍ଜି ସାଙ୍ଗେ ନଉଥିଲି ଫଟୋ। ଆଉ ଏଟା ଦେଖୁନ୍, ଏଟା ହଉଛନ୍ ମାଇଁ। ଆଉ ମା ବାପାର୍ ସାଙ୍ଗେ ବି ଇନେ ଏଟା ବନଉଥିଲି ଗୋଟେ ସର୍ଟଟେ, ତ ସେ ଫ୍ରେଣ୍ଡସ୍, ଦେଖୁନ୍, ଇଟା ମା ଶଶୁରଙ୍କର ଫଟୋ ପୋଜ୍ ଦେଖୁନ୍, ମାଡ଼ ଲାଗଲା ପୋଜ୍ରେ ସେମାନେ ଉଠଉଥିଲେ ଫଟୋ। ତ ସିଆଡ଼େ ସମସ୍ତେ ଯେତେ ଲୋକ୍ ବି ଥିଲେ ନିକେ, ସେମାନେ ସମସ୍ତେ ଇଆଡ଼େ ଏକା ଦେଖିଲେ, ସମସ୍ତେ ବହୁତ ହସଲେ, ବହୁତ ମଜା ଲାଗଲା। ତ ଫ୍ରେଣ୍ଡସ୍, ଆପଣମାନକେ ଭିଡ଼ିଓଟା ଆଜି କେନ୍ତା ଲାଗଲା ଯେ କମେଣ୍ଟ କରବେ। ଆଉ ଏଟା ତିନି ନନ୍ଦ ଭାଉଜ ମିଶିକିରି ଆମେ ନଉଥିଲୁ ଫଟୋ। ତ ଦେଖୁନ୍, ଆର୍ ଆପଣମାନକେ ଆଜି ଭିଡ଼ିଓଟା କେନ୍ତା ଲାଗଲା ଯେ କମେଣ୍ଟ କରବେ। ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସେୟାର କରିଦେବେ। ଆଉ ଯେନ୍ମାନେ ଚ୍ୟାନେଲ୍ରେ ନ୍ୟୁ ଅଛନ୍, ସେମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଫ୍ରେଣ୍ଡସ୍, ମୁଇଁ ଆଜିର୍ ବ୍ଲଗ୍ ଏତିକିରେ ରଖୁଛେଁ। ଆମେ ଫିର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ବ୍ଲଗ୍ରେ, ବରଷନା ବ୍ଲଗ୍ରେ। ତ ହେତେବେଲେ ଲାଗି ମୁଇଁ ରହୁଛେଁ। ନମସ୍କାର, bye bye, take care, good night. Friends, ମୁଇଁ ହେଥିରେ ଏକା ଭିଡ଼ିଓଟା ଏଣ୍ଡିଂ କରିଦେଇଥିଲି, ହେଲେ ଝିଅ ଆରୁ ନାନୀ ସାଙ୍ଗେ କିଛି ଫଟୋ ନାଇଁ ଉଠେଇଥାଇ, ତ ଏଇଟା ଆସ୍ଲା ବେଲକେ ଲାଷ୍ଟରେ ଉଠାଲି। ଆଉ ଏଇଟା ହଉଛନ୍ ପୁରା କାକି ଶାଶୁ, ଯାଙ୍କର ପୁଅ ବିହା ହଉଛନ୍। ଆଉ ପହିଲାରେ ଯେନ୍ ଦେଖିଥିଲି ସେଟା ଅଛନ୍ କାକା, ଆର୍ ଏଇଟା ହଉଛନ୍ କାକିର୍ ମା। ତ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଏତ୍କିରେ ରଖମା। ଆଉ ବ୍ଲଗ୍ଟା କେନ୍ତା ଲାଗଲା ଯେ ଆପଣମାନେ କମେଣ୍ଟ କରବେ, ଆଉ ଯଦି ଭଲ୍ ଲାଗଲା ବୋଲେ ଲାଇକ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ ଆଉ କମେଣ୍ଟରେ ବତାବେ କେନ୍ତା ଲାଗଲା। ତ ଫ୍ରେଣ୍ଡସ୍, ଆମେ ରହୁଛୁ। Good night, bye bye. ନିଜର ଫ୍ରେଣ୍ଡ ମାନକେ ଜରୁର ସେୟାର କରବେ।